ହେ ଗାଇସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର ନ୍ୟୁ ଭ୍ଲଗ୍‌ରେ ସ୍ୱାଗତ ହେ। ଆଶା କରୁଛେଁ ସମସ୍ତଙ୍କୁ ଭଲ ଲାଗବା ମା ଲକ୍ଷ୍ମୀଙ୍କ ପୂଜା। ପୂଜାର ପ୍ରୋସେସ୍ ସବୁ ଦେଖ, କେନ୍ତା କେନ୍ତା ପୂଜା କରାଯାଏସି, କେନ୍ତା କାଣା କରାହଉଛେ, ସବୁ ଦେଖ। ମାଙ୍କର ପୂଜା ଇଟା ଚାଲିଛେ। ଆଜି ଗୁରୁବାର। ପୂଜା ବହୁତ ସୁନ୍ଦର ଲାଗୁଛେ, ମାଙ୍କର ପୂଜା। ଆମର ଆଡ଼େ ଏନ୍ତା ଏକା କରୁ। ବହୁତ ଆମ ଗାଁରେ ସମସ୍ତ ଲୋକ୍ କରନ୍ତି ଏନ୍ତି ପୂଜା ମହାଲକ୍ଷ୍ମୀଙ୍କ। ସବୁ ଲୋକ୍ ସକାଲୁ ଉଠିକରି ସମସ୍ତେ କରନ୍ତି। ପୂଜା ବିଧି ତମର ଆଡ଼େ କେନ୍ତା କର ମାଙ୍କର? ଆମର ଆଡ଼େ ତ ଏନ୍ତା କରସନ୍। ଝୋଟି ଫୁଟି ଲେଖିକରି କରସନ୍। ତମର ଆଡ଼େ କେନ୍ତା କରସନ୍, କମେଣ୍ଟରେ ଲେଖିକରି ଜଣାବ। ଭଲ୍ ଲାଗଲେ ଲାଇକ୍‌ଟେ କରିଦେବ, ଆମକେ ବି ଖୁସ୍ ଲାଗ୍‌ବା, ତମକେ ବି ଖୁସ୍ ଲାଗ୍‌ବା। ତମକେ ଯଦି ଖୁସ୍ ଲାଗଲେ। ଆରୁ କାଣା କହେବି, ଚାଲ ଦେଖ ଆଗେ। ବହୁତ ସୁନ୍ଦର ଲାଗୁଛେ। ତମର ଆଡ଼େ କେନ୍ତା କରି କରସ? ଆମର ଆଡ଼େ ତ ଏନ୍ତା କରାହେସି। ରାତିନୁ ଉଠା ହେସି 4 ବଜା ରାତିରୁ, ଗାଧି ପାଧି କରି ପୂଜା ପାଠ କରାହେସି, ମା ଲକ୍ଷ୍ମୀଙ୍କର ପୂଜା। ବହୁତ ସୁନ୍ଦର। ଦେଖ, କେତେ ବଢ଼ିଆ ଲାଗୁଛେ। ଏନ୍ତି କରି ପୂଜା କରସନ୍ ଆମର ଆଡ଼େ। ବହୁତ ବଢ଼ିଆ, ବହୁତ ବଢ଼ିଆ। ମୁଇଁ ବି ଆଜି 4 ବଜେ ରାତିରୁ ଉଠଲି, ସୁଟିଂ କରବି ବୋଇଲି ଆରୁ ଉଠିକରି ଇଟା ମୁହଁ ମୁହା ଧୋଇଲି, ଚାହା ଟିକେ ବନାଲି। ତ ସେମାନେ ତ ଗାଧା ପାଧା କଲେ କିନି ପୂଜା କରବାର୍ ଲାଗି। ଚାହା ଟିକେ ବନାଲି, ଲାଇଟ୍ ଜଲେଇ ଦେଲି। ଆର୍ ତାର୍ ପରେ ମୋବାଇଲ୍ ଚାର୍ଜ କରା ହେଇଥିଲା, ଆଣିଗଲି। ଏଇଟା ସୁଟିଂ କରି କରି ଆପଣମାନଙ୍କୁ ଦେଖଉଛେ। ସନ୍ଧ୍ୟା ବେଲେ ନାଇଁ ଝୁଟିଟା ଲେଖି ଦେଇଥିସନ୍ ନା, ତାରପରେ ଏଇଟା ସକାଲର 4 ବଜେ ଆଡ଼େ ସବୁ ସଜେଇ ସୁଜା ଥିସନ୍ ଆରୁ ପୂଜା ଆରମ୍ଭ କରସନ୍। ତମର ଆଡ଼େ କେନ୍ତା କରି କରସ, ଦେଖିକରି ଜଣାବ। ଦେଖିକରି ଜଣାଲେ କେନ ଆମେ ବି ଜାନିପାରମୁ ଯେ କେନ୍ତା କରାହେସି। କମେଣ୍ଟ କରବ। ଆମର ଆଡ଼େ ଏନ୍ତା କରାଯାଏସି ଆରୁ ଆମର୍ ଲାଗି ଆମକେ ଭଲ୍ ଲାଗୁଛେ ନା, ତମକେ ଭଲ୍ ଲାଗ୍‌ବା ନାଇଁ ଯେ? ଭଲ୍ ତ ଲାଗ୍‌ବାର୍ କଥା, ଆଶା କରୁଛେଁ ତ ମତେ ଭଲ୍ ଲାଗ୍‌ବାର୍ କଥା ତମକେ ବି। କାହିଁକି ନା କି ଇଟା ରାତିର୍ ସିନ୍ ଏ, ଦିନର୍‌ଟା ନାଇଁ ସେ, ହେତ୍କି ଲାଇଟ୍ ଫାଇଟ୍ ବି ଏତେ କ୍ଲିୟର୍ ନାଇଁ ନା। ଆଗେ ଦେଖ, ଇଟା କାଣା କାଣା ପୂଜା ହଉଛେ, ମା'ଙ୍କର ପୂଜା। ଘି ଗୁଡ଼୍ ଦିଆ ହଉଛେ ଇଟା। ଘି ଗୁଡ଼୍ ଦେଇକରି ଘି ଦିଆ ହଉଛେ, ଇଟା ଗୁଆ ଘି ଦିଆ ହେଲା। ଦେଖ ମା କେନ୍ତା କରି ଆଲତି ଦିଆ ହଉଛେ। ତମର ଆଡ଼େ କେନ୍ତା ଦେସ ଆଲତି? ଆମ ଗାଁ ଆଡ଼େ ସବୁ ପ୍ରତ୍ୟେକ ଲୋକ୍ ଏକା ଏନ୍ତା ପୂଜା କରସନ୍। ଏନ୍ତା ପୂଜା କରବେ ଆରୁ ତାପରେ ଦିନ ଭରି ଉପାସ ରହେସନ୍ ଝିଅମାନେ, ଯେନ୍‌ମାନେ ପୂଜା କରସନ୍ ସେମାନେ। ମା'କେ ଗୁହାର୍ କରୁଛନ୍। ଦେଖ, ବହୁତ ସୁନ୍ଦର। ଦିଆ କେନ୍ତା ଜଲୁଛେ ଯେ ଦେଖ। ଆମର୍ ଆଡ଼େ ଏନ୍ତା ସଜାସୁଁ, ବେଶୀ ନାଇଁ ସଜଉଁ, ଏତ୍କି ଏକା ପୂଜା କରସୁଁ ଏନ୍ତା। ଏତ୍କି ନେ ମା ଏକା ସନ୍ତୋଷ ହେଇଯାଏସନ୍। ଆର୍ କାଣା ବୋଲବି, ଦେଖିନିଅ ପ୍ରୋସେସ୍ ପୂଜା ବିଧି। କରି ଆମର୍ ଆଡ଼େ କରସୁଁ। ଆମକୁ ତ ବହୁତ ସୁନ୍ଦର ଲାଗ୍ସି ବୋଲା ତ। ଭିଡିଓକେ ଭଲ୍ ଲାଗଲେ ଲାଇକ୍ କରବେ, ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍ ମଧ୍ୟ ଘଣ୍ଟି ଦବେଇ ଦେବେ, କାହିଁକି ନା କି ଦୁସରା ଭିଡିଓ ଯଦି ଆମେ ଅପଲୋଡ଼ କରମୁ ବୋଇଲେ ଆପଣଙ୍କ ପାସେ ଆଗେ ପହଞ୍ଚି ଯିବା। ଠିକ୍ ଅଛି ଗାଇସ୍, ଏ ଦେଖ, ପୂଜା ବିଧି କେନ୍ତା ଲାଗଲା ତାହା ଲେଖିକରି ଜଣେଇବେ। ଜୟ ଜଗନ୍ନାଥ।